ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ମୋର୍ ଆଶା କି ଆପଣମାନେ ବି ଭଲ୍ ଥିବେ। ମୁଇଁ ବନିତା, ମୋର୍ ସମ୍ବଲପୁରୀ ଭ୍ଲଗ୍ ଚ୍ୟାନେଲ୍‌କେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ଇଟା ଆମେ ଦେଖୁନ୍, ଆପଣମାନେ ଷ୍ଟାର୍ଟିଂରେ ଦେଖିକିରି ଜାନି ଯାଇଥିବେ ଯେ ଆମେ ଆଜକା କାହିଁ ଯାଉଛୁଁ କହିକିରି। ଇଟା ଆମେ ଯାଉଛୁଁ କହୁଁ ମନ୍ଦିର୍ ଯାଉଛୁଁ। କେନ୍ ମନ୍ଦିର୍‌କେ ଯାଉଛୁଁ ଯେ, ଇ ଭିଡିଓକେ ଆପଣମାନେ ପୁରା ଲାଷ୍ଟ ଯାଏ ଦେଖିଲେ ଜାନି ପକାବେ। ତ ଇଟା ଆମେ ସକାଲର 7 ବଜକେ ଇଟା ଆମେ ବାହାରି ଯାଇଥିଲୁ ନ କହୁଁ। ଆପଣମାନେ ଯିଏ ବି ମୋର୍ ଭିଡିଓ ମାନକେ ଦେଖୁଛନ୍, ଆପଣମାନେ ଯିଏ ଯିଏ ସବସ୍କ୍ରାଇବ୍ ନି କରି ମୋର୍ ଚ୍ୟାନେଲ୍‌କେ, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ସକାଲୁ ସକାଲୁ ବାହାରିଛୁଁ କହୁଁ, କେତେ ସୁନ୍ଦର କଅଁଲିଆ ଖରା ପଡୁଛେ ଦେଖୁନ୍, ନଦୀର ଭ୍ୟୁକେ ଟିକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଏଛେନ୍ ତ ଥଣ୍ଡା ପଡ଼ଲାନ, ଆଉ ଥଣ୍ଡା ମାସେ ତ ବାହାରେ ବୁଲି ଯିବାର୍ ଲାଗି ବହୁତ ମଜା ଲାଗ୍ସି କହୁଁ। ତ ଇଟା ଏଛେନ୍ ଆମେ ଗୁଟେ ଜାଗାନେ ଅଟକିଛୁଁ କହୁଁ, କାଏଁ କି ସକାଲୁ ସକାଲୁ ସମସ୍ତେ ଗାଧି ବୁଡ଼ିକିରି ହେନ୍ତାନ ବାହାରି ଯାଇଛୁଁ। ଛୁଆମାନେ ବି କିଛି ଖାଇନି କି ପିଇନି, ସକାଲୁ ସେଗରା ବି ହେନ୍ତା ଅଛନ୍। ତ ଇଟା ଅଟକିକିରି ଛୁଆମାନକେ ଇଟା ନାସ୍ତା ନୁସ୍ତି ସବୁ କରଉଛୁଁ କହୁଁ। ଘରର୍ ଆମର୍ ସମସ୍ତେ ପଲେଇ ଆଇଛୁଁ କହୁଁ, ତ ହେଥିର୍ ଲାଗି ଆମେ ଇ ଲୁସିକେ ବି ସାଙ୍ଗେ ଆନି ଆଇଛୁଁ। ଆଜି ଦେଖୁନ୍, କାଏଁ ଯେ ଘରେ କେହି ନି ନା, ସେ କାହାକେ ନି ଦେଖିଲେ ଖାଲି ଭୁକୁଥିସି, ତ ହେଥିର୍ ଲାଗି ତାହାକେ ବି ସାଙ୍ଗେ ଆନି ଆଇଛୁଁ, ତାହାକେ କେନେ ଛାଡ଼ମୁ କହିକିରି। ଇଟା ମୋର୍ ନାନା ଅନ୍, ଦେଖୁନ୍ ସେ କେନ୍ତା ଆଇସ୍କ୍ରିମ୍ ଖାଉଛନ୍। Tasty tasty ice cream. ଆଉ ଇଟା ମୋର୍ ଦିଅର୍ ଆଉ ଦେରାନୀ ଦେଖୁନ୍, ତାଙ୍କର୍ ଭିଡିଓ କଲ୍ ଥି ତାଙ୍କର୍ କଥାବାର୍ତ୍ତା ଇଟା ଚାଲିଛେ କହୁଁ। ତ ମୁଇଁ ତାଙ୍କେ ଟିକେ ଇଟା ଭିଡିଓ କରିଦେଲି, କେନ୍ତା ହିରୋ ହିରୋଇନ୍ କଥା ଲାଗୁଛନ୍ କହିକିରି। ତ ଆମେ ସେନୁ କାମ୍ ସାରିକିରି ଇଟା ବାହାରଲୁ କହୁଁ। ଆଉ ଆମେ ଏଖେନ୍ ସେ ଜାଗାନେ ଇଟା ପହଞ୍ଚିଛୁଁ। ଆଉ ଇଟା ଭୁଜି କରବାର୍ ଲାଗି ଇଟା ଜାଗା ଜୁଗି ଇଟା ସବୁ ଖୋଜିକିରି ରନ୍ଧାବଢ଼ା ଯେନ୍ତା ହେଲେ କର୍ମୁ। ଚିଲ୍ଲର୍ ପାର୍ଟିକେ ଦେଖୁନ୍, କେନ୍ତା ହାଏ କହୁଛନ୍, ଇଟା ସବୁ ଆମର୍ ସବୁ ଚିଲ୍ଲର୍ ପାର୍ଟି ହନ୍। ଆଉ ଇଟା ମୋର୍ ଦିଦି ଏ, ଇଟା ଯେନ୍ ରୁକ୍ମଣୀ କହୁଛେଁ, ତାର୍ ବହେନ୍, ମୋର୍ ବି ଇଟା ମୋର୍ ବଡ଼୍ ବହେନ୍ ହେବା। ଆଉ ଇଟା ମୁଇଁ ଏ, ମୁଇଁ ଟିକେ ଇଟା ଭିଡିଓ କଲି ପହଞ୍ଚିଲି ବେଲେ, କାଏଁ କି ପୁରା ଏତେ ସୁନ୍ଦର୍ ଲାଗୁଥିଲା ନା, ପୁରା ଏତେ ସୁନ୍ଦର୍ ସୁନ୍ଦର୍ ହାୱା ଆସୁଥିଲା, ପୁରା ଥଣ୍ଡା ଥଣ୍ଡା। ଆଉ ଦେଖୁନ୍, ଇଟା ଆମର୍ ରୁକ୍ମଣୀ ମହାରାନୀକେ, ସେ ରନ୍ଧାବଢ଼ା ଷ୍ଟାର୍ଟ କରବାର୍ ଲାଗି ଇଟା ପାଏନ୍ ବୁହିକିରି କେନ୍ତା ଆନୁଛେ ଯେ। ଆଉ ସେନୁ ଇଟା ଏଖେନ୍ ସମସ୍ତେ ଇଟା ମିଶିକିରି କଟା ଛୁପା କରୁଛନ୍ ସବୁ। ଇଟା ଉପରରେ ଦେଖୁନ୍ କେତେ ସୁନ୍ଦର୍ ଲାଗୁଛେ। ଆଉ ଇଟା ଆମର୍ ସବୁ ଇଟା ପଲଟନ୍ ଯେତେ ବି ଆମେ ଯାଇଥିଲୁ ଇଟା। ଇଟା ମୋର୍ ବେଟିକେ ଦେଖୁନ୍ କେନ୍ତା ଦିଶିଗଲାନ। ଇଟା ମୋର୍ ଭାଞ୍ଜି, ଇଟା ମୋର୍ ଆଇ ଶାଶ୍, ଇଟା ମୋର୍ ନନା ଶାଶ୍, ଇଟା ମୋର୍ ନନନ୍, ଇଟା ମୋର୍ ଦିଦି, ଆଉ ଇଟା ଗୁଟେ ଦିଦି ଲାଗବେ। ତ ଆପଣମାନେ ଇ ମନ୍ଦିରର ବାହାରକେ ଦେଖୁନ୍, ଇ ଗେଟ୍‌କେ, ଆପଣମାନେ ଇନୁ ଜାନି ଯାଇଥିବେ ଯେ ଆମେ କେନ୍ ମନ୍ଦିରକେ ଯାଉଛୁଁ କହିକିରି। ଆମେ ଯାଇଛୁଁ ମା ମେଟାକାନୀର ଦର୍ଶନ କରବାର୍ ଲାଗି। ମୋର୍ ନନନ୍‌ର ମାନସିକ୍ ଥିସି, ସେ ତାଙ୍କର୍ ମାନସିକ୍ ପୁରା ହେସି କହ, ତ ସେଟାକେ ସେମାନେ ସେ ଯେନ୍ଟା ବି ମାନସିକ୍ କରିଛନ୍, ସେଟାକେ ସେମାନେ ଦେବାର୍ ଲାଗି ଇଟା ଯିସନ୍ ବେଲେ ଆମେ ସମସ୍ତେ ବି ତାଙ୍କର୍ ସାଙ୍ଗେ ଇଟା ମା'ଙ୍କର୍ ଦର୍ଶନ ଲାଗି ଇଟା ଆମେ ଯାଇଛୁଁ କହୁଁ। ତ ଆମେ ଏଖେନ୍ ଇଟା ସବୁ ଇଟା ଦୁକାନେ ସବୁ ପୂଜା ସାମଗ୍ରୀ କିନୁଛୁଁ, ଯେନ୍ ଯେନ୍ଟା ବି ଲାଗ୍ସି ମା'ର୍ ପାଖେ, ମା'କେ ଯେନ୍ଟା ବି ଦେସନ୍, ଇଟା ଆମେ ସବୁ ଇଟା କିନା କିନି କରୁଛୁଁ। ପୂଜା ସାମଗ୍ରୀ କିନି ସାରିକିରି ଇଟା ଆମେ ଏଖେନ୍ ଯଉଛୁଁ କହୁଁ। ଦେଖୁନ୍, ସାଇଡ୍ ସାଇଡ୍ ସବୁ ଦି ପୂଜା ସାମଗ୍ରୀ ଦୁକାନ୍ ଗୁରା ଅଛେ। ଇଟା ମୁଇଁ, ମୋର୍ ହଜବେଣ୍ଡ ଆଉ ଇଟା ପିହୁ ହେଇକିରି ଯଉଛୁଁ ଦର୍ଶନ କରବାର୍ ଲାଗି। ଅଧା ଅଧା ଆସିକିରି ଦର୍ଶନ କରିକିରି ଗଲେନ। ଗୁଟେ ଜାଗାନେ ଭୁଜି କରୁଛୁଁ ଆଉ ଇଟା ଆମେ ଆସିଛୁଁ, ଦର୍ଶନ କରି କରି ଇଟା ଯଉଛୁଁ। ତ ଆମେ ଏଖେନ୍ ଦୀପ୍ ଦୁପା ଇଟା ଜଲାସୁଁ, ମନ୍ଦିର୍ ବାହାରେ ଦୀପ୍ ଜଲା ହେସି କହୁଁ। ଆଉ ଦୀପ୍ ଦୁପା ଜଲେଇକିରି ଇଟା ଆମେ ଏଖେନ୍ ଯଉଛୁଁ ମନ୍ଦିର୍ ଭିତରକେ ଦର୍ଶନ କରବାର୍ ଲାଗି। ଆଉ ଦର୍ଶନ କରିକିରି ଆଏସୁଁ ବେଲେ ଇଟା ଦୁଇ ବାପ୍ ବେଟି ଫଟୋ ଭିଡିଓ ଗୁରା ହେସନ୍ କହୁଁ। ଆଉ ତାଙ୍କର୍ ବେଟିର କାରନାମା ଗୁରାକେ ସେମାନେ ଝେଲି ଝେଲିକିରି ଇଟା ଆନୁଛନ୍। ଇଟା ଦେଖୁନ୍, ସେ କେନ୍ ପ୍ରକାର କାରନାମା କରୁଛେ ଯେ, ଘଣ୍ଟି ବଜାବି, ସାଇଡ୍ ନେ ଚାଲବି, ସେ ହେନ୍ତା ସବୁ ହଲି ହଲି ହଉଥିସି ତାର୍ ବାପା ନେ। ଆଉ ତାର୍ ବାବା ତାର୍ ସବୁ ଜିଦିକେ ଗୁଟେ ଗୁଟେ କରି ପୁରା କରସନ୍। ସବୁ ବାପ୍ ବେଟିର ରିସ୍ତା ଏନ୍ତା ନୁହେଁ କହୁଁ। ଝିମାନେ ଯେନ୍ତା ହେଲେ ବାପ୍ ନେ ଯେନ୍ତା ହେଲେ ଜିଦି କରୁଥିବେ। ପିହୁ ବହୁତ୍ ଛୋଟ୍‌ଟେ ଅଛେ, ଲେକିନ୍ ସେ ମୋର୍ ନେ କିଛି ଜିନିଷ୍ କେ ବି ଜିଦି ନି କରେ। ମୁଇଁ ଯାହା ବି ଦେବି, ଯାହା ବି କରବି, ସେ ସେଥି ସବୁ ମାନିଯିସି। ଲେକିନ୍ ତାର୍ ବାପା ନେ ସେ ବହୁତ୍ ଡିମାଣ୍ଡ କରସି। ତାର୍ ବାପା ଯେନ୍ ଦି ବି ଯାଇଥିବେ ତ ଆସ୍ଲେ ମାନେ ତାର୍ ଡିମାଣ୍ଡ ଷ୍ଟାର୍ଟ ହେଇଯିସି। କେତେ ପ୍ରକାର୍, କେତେ କ୍ଲିପ୍, ରବଡ଼, ଡ୍ରେସ୍, ଭେଣ୍ଟି, ଚପଲ୍, କେତେ ପ୍ରକାର୍ କେତେ ଜିନିଷ୍ ସେ ଡିମାଣ୍ଡ କରସି। ତ ଇଟା ଆମେ ଆସ୍ଲୁ ଏଖେନ୍ ଦେଖୁନ୍, ଇଟା ମନ୍ଦିର୍ ନୁ ଦର୍ଶନ କରିକିରି ଆସ୍ଲୁ ବେଲେ ଇଟା ସାଇଡ୍ ସାଇଡ୍ ଦେଖୁନ୍, ଗୁଟେ ସାଇଡ୍ ପାର୍କ ଅଛେ, ଲେଫ୍ଟ ସାଇଡ୍ ପାର୍କ ଅଛେ, ଆର୍ ରାଇଟ୍ ସାଇଡ୍ ବନ୍ଦ ଅଛେ। ତ ସେ ବନ୍ଦ ନେ ସାୟଦ୍ ବୋଟିଂ ଫୋଟିଂ କରସନ୍। ଆଉ ଇଟା ପାର୍କ ନେ ସାୟଦ୍ କାମ୍ ଚଲୁଥିଲା ବେଲେ ଇଟା ପାର୍କଟା ବନ୍ଦ ଥିଲା। ଆସବାର୍ ପାଖାପାଖି ଇଟା ଖୁଲଲେ କହୁନ୍ ପାର୍କକେ, ତ ଆମେ ଯାଇ ନି ପାରଲୁ, କାଏଁଯେ କି ବହୁତ ଲେଟ୍ ହେଇଥିଲା। ଆଉ ଇଟା ପାର୍କର ଭ୍ୟୁକେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଭଲ୍ ପାର୍କଟେ ବନେଇଛନ୍, ଛୁଆମାନେ ଖେଲବାର୍ ଲାଗି ବହୁତ ଭଲ୍ ଲାଗୁଥିବା। ଆଉ ଆର ସାଇଡ୍ ଇ ବନ୍ଦ ନେ ସାୟଦ୍ ବୋଟିଂ କରୁଥିବେ, କାଏଁଯେ କି ବୋଟ୍ ଦୁଇଟା ଅଛେ। ଆଉ ସେନୁ ଆମେ ହେନୁ ଦେଖି ଦୁଖା କରି ଇଟା ଆସ୍ଲୁ, ତ ଇଟା ଭୁଜି ଭାତ୍ ଇଟା ଦେଖୁନ୍, ଖାନା ପିନା ଇଟା ଚାଲିଛେ ଛୁଆମାନକର୍ ସବକର୍। ଏ ସମସ୍ତେ ଇଟା ଖାଉଛନ୍, ମୁଇଁ ପିଉକେ ଇଟା ଖୁଉଛେଁ, ସେ କେତେ ଖୁସି ଥି ତାଲି ପିଟି ପିଟି କରି ଖାଉଛେ। ଆଉ ଇଟା ଆମର୍ ସବୁ ଚିଲ୍ଲର୍ ପାର୍ଟି ସବୁ ଇଟା ଖାଉଛନ୍ ଦେଖୁନ୍। ସଭେ ଖାଉଥିସନ୍ ବେଲେ ପିଉକେ ଖୁଏଇ ଖୁଆ ସାରସି ଆଉ ମୁଇଁ ଇଟା ସମସ୍ତଙ୍କେ ବୁଲି ବୁଲି କରି ଇଟା ମୁଇଁ ଭିଡ଼ିଓ କରସି। ଇଟା ଦେଖୁନ୍, ଇଟା ବି ମୋର୍ ବେଟା ଏ, ଇଟା ହଉଛେ ରୁକ୍ମଣୀର ବେଟା, ତ ମୋର୍ ବି ବେଟା ଏ ସେ। ମୋର୍ ଦିଅର୍‌କେ ଦେଖୁନ୍, କେନ୍ତା ପୁରା ହାତ୍ ଗୋଡ଼କେ କେନ୍ତା ସିଧା କରୁଛନ୍, ଅଣ୍ଟାଟା ପୁରା ଡଣଗେଇ ଯାଇଛେ ତାଙ୍କର୍। ତ ଇଟା ହାତ୍ ଗୋଡ଼କେ ଲମ୍ବେଇକିରି ଇଟା ସିଧା କରୁଥିଲେ। ତ ଆମେ ଖାଇ ଖୁଆ ସାରିକିରି ହଲ୍ଲା ଡେକ୍ଚି ଇଟା ମାଜିକିରି ଇଟା ଆମେ ବାହାରସୁଁ ଇଟା ଏଖେନ୍ ଘରକେ କହୁଁ। ତ ଘର୍ ଆସବାର୍ ଆସବାର୍ ପୁରା ହାମକେ ପୁରା ଅନ୍ଧାର୍ ହେଇଯିସି। ଇଟା ମୋର୍ ବେଟା ଉପରେ ଚଘିଛେ ହଲ୍ଲା ଡେକ୍ଚିକେ ବାନ୍ଧବାର୍ ଲାଗି। ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟରେ କହେବେ। ଆଉ ଯଦି ଭଲ୍ ଲାଗଲା ବୋଲେ ଆପଣଙ୍କର ଫ୍ୟାମିଲି ମେମ୍ବରକେ ସେୟାର କରବେ। ଆଉ ମୋର୍ ଚ୍ୟାନେଲ୍‌କେ ଯେ ଯେ ସବସ୍କ୍ରାଇବ୍ ନି କରି, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଉନ୍ ପ୍ଲିଜ୍। ଜୁହାର୍।